କବିତା ମୁଇଁ କାଁ ଯେ କର୍ମି କବାର୍। ଇ ଜନମ୍ ଠାନୁ ମରନ୍ ତକ୍ ମୋର୍ ତ ସବୁ ବୁଝବା ସରକାର। ଇ ଜନମ୍ ଠାନୁ ମରନ୍ ତକ୍ ମୋର୍ ତ ସବୁ ବୁଝବା ସରକାର। ପାଠ ପଢୁଆ ଶିକ୍ଷିତ ମୁଇଁ କାଁ ଯେ କର୍ମି କବାର୍, ମୁଇଁ କାଁ ଯେ କର୍ମି କବାର୍। ଇ ଜନ୍ ଧନ୍ ଥି ଯଦି ମୁଇଁ ଖାତାଟେ ପାଲନି ଖୁଲି, 5 ଲାଖ ଟଙ୍କା ଜମା ହେବା, ମୋର୍ କାଏଁଟା ଭାଲ୍ ନି? ଇ ବିଜୁ ପକ୍କା ଘର ଯୋଜନା ଥି ମୁଇଁ ପାଏମି ପକ୍କା ଘର। ଫି ବର୍ଷେ କୁରିଆ ଥି ମୋର୍ ନାଇଁ ଛିଆ ଲାଗେ ଖର୍। ସୁନ୍ଦରୀ ଟୁକେଲଟେ ଦେଖିକିରି ମୁଇଁ ହେଇଯିମି ତ ବିହା। କନ୍ୟାଦାନ ଯୋଜନା ଅଛେ, ସରକାର ହେବା ସାହା। କନ୍ୟାଦାନ ଯୋଜନା ଅଛେ, ସରକାର ହେବା ସାହା। ଆଘର୍ ବାଗିର୍ ମା ବୁହେନ୍ ଆରୁ ନାଇଁ ହୁଅନ୍ ଗୁଲଗୁଲା। ରନ୍ଧା ବଢ଼ାର୍ ଲାଗି ଛେନା କାଠ ଜାଲି ଆଖି ନାଇଁ ବାଜେ କୁହୁଲା। ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନା ଗ୍ୟାସ୍ ଦେଖୁଛେ ବାଟ୍, ସୁଇଚ୍ ମାରଲେ ଗ୍ୟାସ୍ ଜଲବା, ଆରୁ କାଁ ଯେ କାଟମି କାଠ, ମୁଇଁ କାଁ ଯେ କାଟମି କାଠ, ଆରୁ କାଁ ଯେ କାଟମି କାଠ। ରେସନ କାର୍ଡ ଯେ ପାଇଲି ଯଦି କରି ଲନ୍ଦ ଫନ୍ଦ କଥା, ଟଙ୍କିଆ ଚଉଲ୍ ପାଏମି ମୁଇଁ ଖାଇ ଖାଇକରି ଅଥା। ବେମାରେ ସେମାରେ ପଡ଼ଲି ଯଦି ଚିନ୍ତା ନାଇଁ ନ ମୋର୍, ବିଜୁ ସ୍ୱାସ୍ଥ୍ୟ ବିକାଶ ଯୋଜନା ଠିକ୍ କରିଥିବ ସୋର୍। ବିଜୁ ସ୍ୱାସ୍ଥ୍ୟ ବିକାଶ ଯୋଜନା ଅଛେ, ଠିକ୍ କରିଥିବ ସୋର୍। ବିଜୁ ସ୍ୱାସ୍ଥ୍ୟ ବିକାଶ ଯୋଜନା ଠିକ୍ କରିଥିବ ସୋର୍। ଆଲ୍ ମାଲ୍ ଯଦି ମାଏପକେ ମୋର୍ ହେଇଗଲା ମାସ୍ ଦୁଏ, ଆଲ୍ ମାଲ୍ ଯଦି ମାଏପକେ ମୋର୍ ହେଇଗଲା ମାସ୍ ଦୁଏ, ଜନନୀ ସୁରକ୍ଷା ଯୋଜନା ଅଛେ, ମୋର୍ ନାଇଁ ନ ଭଏ। ଜନନୀ ସୁରକ୍ଷା ଯୋଜନା ଅଛେ, ମୋର୍ ନାଇଁ ନ ଭଏ। ମାସ୍ କେ ମାସ୍ ଚେକ୍ କରବେ, ଖୁଆବେ ଲାଗଲେ ଭୋଗ୍, ସତେ ଯେନ୍ତା ହେମାନେ ମୋର୍ ଶ୍ୱଶୁର ଘରର୍ ଲୋକ୍। ଛୁଆ ମୋର୍ ଜନମ୍ ହେବା ସରକାରୀ ହସ୍ପତାଲେ, ମୋର୍ ମା ବୁଆ ବି ନାଇଁ ଜାନି ପାରନ୍ ହେଇଯିବା କେତେବେଲେ, ମୋର୍ ମା ବୁଆ ବି ନାଇଁ ଜାନି ପାରନ୍ ହେଇଯିବା କେତେବେଲେ। କାଏଁ ମାମୁ ଘର୍, କାଏଁ ନନା ଘର୍ ନାଇଁ ଲାଗେ ହାର କି ମୁଦି। କାଏଁ ନନା ଘର୍, କାଏଁ ମାମୁ ଘର୍ ନାଇଁ ଲାଗେ ହାର ମୁଦି। ଭାତ୍ ଖୁଆନି କରବେ ଛୁଆର୍ ଅଙ୍ଗନବାଡ଼ି ଦିଦି, ଭାତ୍ ଖୁଆନି କରବେ ଛୁଆର୍ ଅଙ୍ଗନବାଡ଼ି ଦିଦି। ବୁଟୁଙ୍ଗ ବୁଟୁଙ୍ଗ ଚାଲଲେ ଛୁଆ ମୋର୍ ଅଙ୍ଗନବାଡ଼ିକେ ଯିବା। ବୁଟୁଙ୍ଗ ବୁଟୁଙ୍ଗ ଚାଲଲେ ଛୁଆ ମୋର୍ ଅଙ୍ଗନବାଡ଼ିକେ ଯିବା। ମଫଲି ଖଜା, ଅଣ୍ଡା ଛତୁଆ, ଭାତ୍ ଡାଲମା ଖାଏବା। ବୁଟୁଙ୍ଗ ବୁଟୁଙ୍ଗ ଚାଲଲେ ଛୁଆ ମୋର୍ ଅଙ୍ଗନବାଡ଼ିକେ ଯିବା। ମଫଲି ଖଜା, ଅଣ୍ଡା ଛତୁଆ, ଭାତ୍ ଡାଲମା ଖାଏବା। 5 ବର୍ଷେ ଛୁଆ ମୋର୍ ଯିବା ସରକାରୀ ଇସ୍କୁଲ, ପେଣ୍ଟ କୁର୍ତ୍ତା ବହି ଖାତା ନାଇଁ ଘିନା ପଡ଼େ ବିଲକୁଲ। ଅଣ୍ଡା ଭାତ୍ ଖାଏବା ଛୁଆ, ଖେଲବା ସେନ ଖେଲ୍, ତାର୍ ନାଁ ଲେଖି ପଛେ ନି ଜାନେ ହେଲେ କେଭେ ନାଇଁ ହୁଏ ଫେଲ୍, ତାର୍ ନାଁ ଲେଖି ପଛେ ନି ଜାନେ ହେଲେ କେଭେ ନାଇଁ ହୁଏ ଫେଲ୍। ମେଟ୍ରିକ କ୍ଲାସ ପଢ଼ବାର୍ ତକ୍ କେଭେ ନି ହୁଏ ଫେଲ୍। ମେଟ୍ରିକ କ୍ଲାସ ପଢ଼ବାର୍ ତକ୍ କେଭେ ନାଇଁ ହୁଏ ଫେଲ୍। ପାଠ୍ ସାଠ୍ ସେ ନି ଜାନୁ ନିକେ ପାଏବା ତ ଗୁଟେ ସାଇକେଲ, ପାଠ୍ ସାଠ୍ ସେ ନି ଜାନୁ ନିକେ ପାଏବା ତ ଗୁଟେ ସାଇକେଲ। ଚାଷ୍ ବାସ୍ ଥି ଲସ୍ ହେଲେ ବି ମୋର୍ ନାଇଁ ନ ଟିକେ ଚିନ୍ତା। ଚାଷ୍ ବାସ୍ ଥି ଲସ୍ ହେଲେ ବି ମୋର୍ ନାଇଁ ନ ଟିକେ ଶଙ୍କା। କାଲିଆ ଯୋଜନା ଫାରମ ଭରଲେ ପାଏମି ବୁଝକେ ଟଙ୍କା, କାଲିଆ ଯୋଜନା ଫାରମ ଭରଲେ ପାଏମି ବୁଝକେ ଟଙ୍କା। ଆଲ୍ ମାଲ୍ ଯଦି ହସ୍ପତାଲେ ମୋର୍ ମରନ୍ ହେଲା ପାସ୍, ଆଲ୍ ମାଲ୍ ଯଦି ହସ୍ପତାଲେ ମୋର୍ ମରନ୍ ହେଲା ପାସ୍, ମହାପ୍ରୟାଣ ଯୋଜନା ଅଛେ, ମୋର୍ ଘରକେ ଆଏବା ଲାସ୍। ମହାପ୍ରୟାଣ ଯୋଜନା ଥି ମୋର୍ ଘରକେ ଆଏବା ଲାସ୍। ଆଏଗ୍ ଛିଆର୍ ଲାଗି କୁଟୁମକେ ମୋର୍ ନାଇଁ ନ ଟିକେ ଚିନ୍ତା। ଆଏଗ୍ ଛିଆର୍ ଲାଗି କୁଟୁମକେ ମୋର୍ ନାଇଁ ନ ଟିକେ ଚିନ୍ତା। ହରିଶ୍ଚନ୍ଦ୍ର ଯୋଜନା ଅଛେ, ଇ କଥା ସୋର୍ ରଖିଥା। ହରିଶ୍ଚନ୍ଦ୍ର ଯୋଜନା ଅଛେ, ଇ କଥା ସୋର୍ ରଖିଥା। ଇ ଜନମ୍ ଠାନୁ ମରନ୍ ତକ୍ ମୋର୍ ତ ସବୁ ବୁଝବା ସରକାର। ପାଠ ପଢୁଆ ଶିକ୍ଷିତ ମୁଇଁ କାଁ ଯେ କର୍ମି କବାର୍, ମୁଇଁ କାଁ ଯେ କର୍ମି କବାର୍, ମୁଇଁ କାଁ ଯେ କର୍ମି କବାର୍। ପେଟର୍ କଥା, ଘରର୍ କଥା କିଛିକେ ନାଇଁ ନ ଚିନ୍ତା। ପେଟର୍ କଥା, ଘରର୍ କଥା କିଛିକେ ନାଇଁ ନ ଚିନ୍ତା। କାଁ ଯେ ଏନ୍ତା ହଉଛେ ବୋଲି କିଏ ହେଲେ ଘାଏ ଭାବତା? ଘଁ ଘାଁକେ ଜନସଂଖ୍ୟା ବଢୁଛେ କେତନି କେତେ, ଘଁ ଘାଁକେ ଜନସଂଖ୍ୟା ବଢୁଛେ କେତନି କେତେ। ମନ୍ ତନ୍ ଦେଇ ଲାଗିଛନ୍ ସବେ, ଆର୍ ଏତକା କାଣା କରତେ? ଅବଶ୍ୟ ଲୁକର୍ କବାର୍ ନାଇନ, କାଣା ଆରୁ କରବେ? ଅବଶ୍ୟ ଲୁକର୍ କବାର୍ ନାଇନ, କାଣା ଆରୁ କରବେ? କବାର୍ କମ୍ ତ କିଛି ନାଇନ, ହେଥି ଲାଗିଛନ୍ ସବେ। କବାର୍ କମ୍ ତ କିଛି ନାଇନ, ହେଥି ଲାଗିଛନ୍ ସବେ। କବାର୍ କମ୍ କିଛି ନାଇନ, ଗାଁ ଖୁଲି ସବେ ଠୁଲ୍। ଇତାର୍ ଛିଲ୍ଲା, ସେତାର୍ ପୁର୍ଲା କରୁଛନ୍ ଖାଲି ସୋର୍। ଯେହିଁ ପାରଲେ ତେହିଁ ପଲାଲେ, ଅକାମ୍ ସବୁ କଲେ। ଘରର୍ କଥା, ପେଟର୍ କଥା କିଛିକେ ଚିନ୍ତା ନି କଲେ। ଇ ଘରର୍ ଚିନ୍ତା, ପେଟର୍ ଚିନ୍ତା ଯଦି କରତେ ଛୁଏ, ନି ହେଲା କବାର୍ କାଁ ଯେ କରତେ, ମନେ ରହେତା ଭଏ। ନି ହେଲା କବାର୍ କାଁ ଯେ କରତେ, ମନେ ରହେତା ଭଏ। କାଣା ହଉଛେ ସମାଜ ଇଟା ନି ହଉଛେ ବୁଝି। କାଣା ହଉଛେ ସମାଜ ଇଟା ନି ହଉଛେ ବୁଝି। କାଁ ହେଲା ଯେ ଲୋକମାନଙ୍କର ହଜି ଯାଉଛେ ବୁଦ୍ଧି? ଆରେ ଆମରଟାକେ ଆମକୁ ଦେଇକିରି ସରକାର ହେଇଛେ ଦାତା। ଆମରଟାକେ ଆମକୁ ଦେଇକିରି ସରକାର ହେଇଛେ ଦାତା। ତୋର୍ ଧାନକେ ତୋର୍ ମୁଢ଼ି କିହେ ନି ବୁଝନ୍ ଇ କଥା। ତୋର୍ ଧାନକେ ତୋର୍ ମୁଢ଼ି କିହେ ନି ବୁଝନ୍ ଇ କଥା। ଇ ପ୍ଲାଷ୍ଟିକ ସର୍ଜରୀ କରିଛେ ଯିଏ ସେ ସିନେ ଜାନି ପାରବା। ପ୍ଲାଷ୍ଟିକ ସର୍ଜରୀ କରିଛେ ଯିଏ ସେ ସିନେ ଜାନି ପାରବା ଯେ ମୁହୁଁକେ ସୁନ୍ଦର କରବାର୍ ଲାଗି ଚମଡ଼ା କେନୁ ଆନବା। ଦେଖ ତ, ଗୁଡ଼ର୍ ଛାଲକେ ମୁହେଁ ଲଗେଇ ବୋଲୁଛେ କରିଛେ ନୂଆ, ତଲ୍ ଆଡୁ ପାଏନ୍ ଘିଚି ନଉଛେ, ଶୁଖି ଯାଉଛେ ଚୁଆଁ, ତଲ୍ ଆଡୁ ପାଏନ୍ ଘିଚି ନଉଛେ, ଶୁଖି ଯାଉଛେ ଚୁଆଁ। ହେ ସରକାର, ନାଇଁ ଦରକାର ତୁମର ସବୁ ଯୋଜନା, ବଞ୍ଚିବାର ଲାଗି ଦରକାର ଖାଲି ଭାତ, କୁଡ଼ିଆ, ପିନ୍ଦନା। ଯୋଜନା ଉପରେ ଯୋଜନା କରି କରୁଛ ଆମକୁ ଛୁଟା, ଇ ଯୋଜନାର ଲାଗି ଲୋକମାନେ ଆରୁ ନି ଭାଙ୍ଗବାର କୁଟା। ତୁମେ ସିମେଣ୍ଟ ଫ୍ୟାକ୍ଟ୍ରି ପାଞ୍ଚଟା କର ତ, କମବା ସିମେଣ୍ଟ ରେଟ୍। ତୁମେ ସିମେଣ୍ଟ ଫ୍ୟାକ୍ଟ୍ରି ପାଞ୍ଚଟା କର, କମବା ସିମେଣ୍ଟ ରେଟ୍। ହେଲେ ଭାବି ଦେଖ ତ, ସିମେଣ୍ଟ ଥି କେବେ ପୁରିଛେ କେଁ କାହାର ପେଟ୍? ଭାବି ଦେଖ ତ, ସିମେଣ୍ଟ ଥି କେବେ ପୁରିଛେ କେଁ କାହାର ପେଟ୍? ତୁମେ ବାୟୋଡିଜେଲ କାରଖାନା କର, ଲଗେଇ ପୁରା ଜୋଶ। ହେଲେ ଭାବି ଦେଖ ତ, ଡିଜେଲ ଥି କେବେ ମେଟିଛେ କେଁ କାହାର ଶୋଷ? ଭାବି ଦେଖ ତ, ଡିଜେଲ ଥି କେବେ ମେଟିଛେ କାହାର ଶୋଷ? ମନ ଦେଇକିରି ଶୁନ ସରକାର, ଚେତେଇ ଦଉଛୁ ତମକୁ, ଇ 1 ଟକିଆ ଚାଉଲ ଦିରା ଦରକାର ନାଇଁ ଆମକୁ। କୁଟୁମ ଆମର ପୁଷବାର ଲାଗି ରହିଛେ ଆମର ଦମ, ହେଲେ 12 ମାସିଆ ଆମକୁ ଖାଲି ଦିଅ ହୋ କବାର କମ, 12 ମାସିଆ ଆମକୁ ଖାଲି ଦିଅ ହୋ କବାର କମ। ଇ ଟଙ୍କିଆ ଚାଉଲ ନେଇ ନେଇକିରି ପଙ୍ଗୁ ହେଲୁନ ଆମେ। ବିକାଶ ହେଇଛେ ବୋଲି ବୋଲି ଫେର କହୁଛ ତୁମେ କେନ୍ ଦମେ। ଖେତକେ ପେନ୍, ମାକେ ମେନ୍, ଯେନ୍ ଦିନେ ଦେଇ ପାରବ, ସମସ୍ୟା ସବୁ ସମାଧାନ ହେଲା ବୋଲିକିରି ଛାତି ପିଟବ, ସମସ୍ୟା ସବୁ ସମାଧାନ ହେଲା ବୋଲିକିରି ଛାତି ପିଟବ। ମନ ଦେଇକିରି ଶୁନ ସରକାର, ଚେତେଇ ଦଉଛୁ ତମକୁ, 1 ଟକିଆ ଚାଉଲ ଦିରା ଦରକାର ନାଇଁ ଆମକୁ। କୁଟୁମ ଆମର ପୁଷବାର ଲାଗି ରହିଛେ ଆମର ଦମ, 12 ମାସିଆ ଆମକୁ ଖାଲି ଦିଅ ହୋ କବାର କମ। ଟଙ୍କିଆ ଚାଉଲ ଦରକାର ନାଇଁ, ନାଇଁ କର ଏତେ ନାଟ, ଆମେ 20 ଟକିଆ ଚାଉଲ ଘିନି ପାରମୁ, ଆମକୁ ଦିଅ ହୋ ସେ ବୁଦ୍ଧି ବାଟ। ଆମେ 20 ଟକିଆ ଚାଉଲ ଘିନି ପାରମୁ, ଦିଅ ହୋ ସେ ବୁଦ୍ଧି ବାଟ। ଏ ଟଙ୍କାଟାକେ କେନ୍ସି ଦରମ ନାଇଁ ମିଲବାର କାହିଁ? ଆଜିକାଲି ଟଙ୍କାଟାକେ କେନ୍ସି ଦରମ ନାଇଁ ମିଲବାର କାହିଁ? ଏ ଲକ୍ଷ୍ମୀ ମାକେ ଏତ୍କି ଶସ୍ତା ନାଇଁ କର ହୋ ଭାଇ, ଲକ୍ଷ୍ମୀ ମାକେ ଏତ୍କି ଶସ୍ତା ନାଇଁ କର ହୋ ଭାଇ, ଲକ୍ଷ୍ମୀ ମାକେ ଏତ୍କି ଶସ୍ତା ନାଇଁ କର ହୋ ଭାଇ। ଧନ୍ୟବାଦ। ଜୟ କଲା, ଜୟ କୋଶଲ। କବି ବନ୍ଧୁ ରାମପ୍ରସାଦ, ଆପଣଙ୍କର ଆଜି କଲାକାରୀ ଦେଖିକରି ଆମେ ନିଜକେ ଧନ୍ୟ ମନେ କରୁଛୁଁ। ଆପଣଙ୍କୁ ଆମର SKS media Bijepur ତରଫନୁ ଅଶେଷ ଅଶେଷ ଧନ୍ୟବାଦ। ନମସ୍କାର।